ଯେତେବେଳେ ଆମେ ଚେକିଂ ଆସିଲୁ, ସେତେବେଳେ ସିକ୍ୟୁରିଟି ବହୁତ ହି ଟାଇଟ୍ ଥିଲେ ଆଣ୍ଡ ଆମକେ ସାର୍ଟିଫିକେଟ୍ ପ୍ଲସ୍ ଟି-ସାର୍ଟ ଏଲାଉ ଥିଲା, ମିନ୍ସ କମ୍ପଲସରି ଥିଲା ପିନ୍ଧବାଟା। ଆଉ ତାର ସାଙ୍ଗେ ଆମକେ କୁହା ବି ହେଇଥିଲା କି ହେନ ଡିସିପ୍ଲିନ୍ ମେଣ୍ଟେନ୍ ବି କରବା ଲାଗି। ଆଉ ତାର ସାଙ୍ଗେ ଆମକେ ଭଲ୍ ୱାଟର ବୋଟଲ ଫେସିଲିଟି ବି ଦେଇଥିଲେ, ଟିକେ ପାଣି, ଏତେ ଖରା ହଉଛେ, ପାଣି ପିଇବା ଲାଗି ସବୁ। ଆଉ ଆମକେ ବହୁତ ଆଉ ଏଇଟା ବେକାର ସବୁ ଖର୍ଚ୍ଚା ମାନେ କଲେ। ଆରୁ ହେନ୍ତା ତ ଅଲଗା ସ୍କଲାରସିପ୍ ମାନେ ବି ଅଛେ, ଏଇଟା କାଏଁ ନୂଆ ସ୍କଲାରସିପ୍? ଏଇଟା ତ ହେନ୍ତା ବି ତ ପକେଇ ପାରିଥିତେ, ବାକି ଏଇଟା ବେକାର ଯେନ୍ ଖର୍ଚ୍ଚା କଲେ ମତେ ଟିକେ ଭଲ୍ ନି ଲାଗଲା। ଆଉ ବାକି ଇଲେକ୍ସନ ଲାଗି ପ୍ରଚାର କରୁଛନ୍? ହଁ, ଇଲେକ୍ସନ ଲାଗି ଏଇଟା ଲାଗୁଛେ ମତେ ହେନ୍ତା। ମାନେ ଛାତ୍ରଛାତ୍ରୀ ଭୋଟ ଦେବେ ବୋଲି? ହଁ, ପବ୍ଲିସିଟି ଷ୍ଟଣ୍ଟ ଲାଗି। ଯେନ୍ ଏନ୍ତା ହଉ, ଖାଲି ଇଟା ଭୋଟ୍ର ଲାଗି, ଇଲେକ୍ସନ୍ର ଲାଗି ଏନ୍ତା ଥରେ ଖେଲେ ନି କାମରେ। ଯେନ୍ତା କି ଆମର୍ ସରକାର ଯେନ୍ତା କି ସ୍ପୋର୍ଟସର ଲାଗି ଯେନ୍ତା କି ଇଥର ଯେନ୍ତା କଲା, ତ ସବୁ ବର୍ଷ ଯେନ୍ତା କି କରୁ, ଯେନ୍ତା କି ଇଲେକ୍ସନ୍ର ଲାଗି ଯେନ୍ତା କି ଇଥର ଯେନ୍ତା ନାଇଁ କରି, ତ ସବୁ ବର୍ଷ ହେନ୍ତା ଚାଲୁ ବୋଲିକରି ଆମେ କାଣା ଭାବୁଛ, ଏଇଟା ଇଲେକ୍ସନ ଲାଗି?